ତ ହେଲୋ ଗାଇସ୍, ଆଜି ଦେଖିପାରୁଥିବେ ଆମର୍ କମ୍ପାନୀରେ ଡେକୋରେସନ୍ ଚାଲୁଛେ ଦୁର୍ଗା ପୂଜା ଲାଗି। ଆଜ୍ ଦେଖିପାରୁଥିବେ ଚେୟାର ମାନକେ ସବୁ ଉଲ୍ଟା ଉଲ୍ଟା କରିଦେଇଛନ୍। ଦେଖ। ଆଦେ ଅମ୍ବିକା ୟାର୍ ମାରି ବସଲାନ ଦେଖ। ସେମାନେ କାଲି ପୁରା ଇଏ ହେବା ନା, ସେଥିପାଇଁ। ଆଦେ ଦେଖ, 27ର ସୁପରଭାଇଜର ନର୍ଦି ତେଲ୍ ଦେଉଛି ତାର୍ ଲାଇନ୍‌କେ ସଫା କରି, କ୍ଲିନ୍ କରି। ଦେଖ ଆଦେ ପୂଜା ଦିଦି, ପୂଜା ଦିଦି କହୁଛନ୍ ଯେ ଭଲସେ ମେସିନ୍ ମୁସିନା କ୍ଲିନ୍ କର କହୁଛନ୍। ଆଦେ ଇ ଗୁଟେ ଖାଲି ୟାର୍ ମାରୁଛେ ନ, ଦେଖିପାରୁଥିବେ। ଆଉ ବି ଦେଖାମି ଚାଲ। ତ ଦେଖିପାରୁଥିବେ, ସବକେ ସବ୍ ଲାଗି ପଡ଼ିଛନ୍ କାମରେ। ତ ଆସ ଯିମା ଏବେ ଇଆଡ଼େ ଟିକେ। ଦେଖ। ଆଉ ହାଦେ ସସ୍ମିତା ଦିଦି, ହାଦେ ଅମ୍ବିକା, ଇଟା ପୂଜା ଦିଦି, ଇଟା ଭଗବାନ ଯିଏ, ଭଗବାନ ଯିଏ ବୋଲେ ଜାନିଥିବ। ତ ଦେଖିପାରୁଥିବେ, ମେସିନ୍ କ୍ଲିନ୍ କରବାର୍ ଲାଗି ପୁରା ଝଗଡ଼ା ଝଗଡ଼ି ଲାଗି ଯାଇଛନ୍। ଏ, ମୁଇଁ ଇଟା କରମି, ସେଟା କରମି, ଇଟା ନି ହେଲା, ସେଟା ନି ହେଲା, ଇନ ୟାର୍ ମାର୍। वाह, क्या बात है! ଦେଖିପାରୁଥିବେ, ସଜବାଜ ହେଇକିରି ଏବେ ଆମେ ପଲେଇ ଆସ୍ଲୁ କମ୍ପାନୀକେ। ଦେଖ, କାଲିର ଡେକୋରେସନ୍ କେନ୍ତା ଲାଗଲା? ଭଲ୍ ଲାଗଲା କି? ଭଲ୍ ଲାଗଲା ହେଲେ ଲାଇକ୍ କର। ଆର୍ ଦେଖ, କେତେ ଭଲ୍ ଭଲ୍ ଫୁଲ୍ କାଟି ଦେଇଛନ୍। ଆର୍ ଦେଖ, ଚାଲ, ଇନ କାଣା ଦେଖୁଛ? ଆଗକେ ଯିମା। ଏ ହେ, ଏବେ ଚାଲିଛେ ପୂଜା, ବୁଝିପାରୁଥିବ। ତ ଗାଇସ୍, ଆଉ ବି ଦେଖାମି ତମକେ। ସବେ ଫୁଲ୍ ମେକଅପ୍‌ରେ ଅଛନ୍। ଆଦେ ପୂଜା ଦିଦି, ଆର୍ ଇଟା ଗୁଟେ ମନମୋଲି। ଦେଖ, ବାଃ, ଝକମକ। ଦେଖିପାରୁଥିବେ, ପୂଜା ଦିଦି କହୁଛନ୍ ଟିକେ ସିଢ଼ି ନୁ ଯିମା ବୋଲଛନ୍। ଆର୍ ଦେଖ, ମୁଇଁ ତ ଭାଇ ଚାଲି ନି ପାରୁଥାଇନ। ପୂଜା ଦିଦି ତ ପୁରା ଟଙ୍ଗ ଟଙ୍ଗ ଚାଲି ଯାଉଛନ୍। ଦେଖ, ଦେଖିପାରୁଥିବେ। ଆର୍ ଦେଖ, ଆସ। ଇଟା ଥାର୍ଡ ଫ୍ଲୋରର, ଯେନ୍ଟା ଆମେ କରୁଥିନୁ, ମେସିନ୍ କ୍ଲିନ୍ କରି ସଫା କରି କରି, ଇଟା ସେନର୍ ନଜାରା ଏ। ତ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କର। ଦେଖିପାରୁଥିବେ। ତ ଗାଇସ୍, ଆଜି ଦେଖି ପାରୁଥିବେ, ପଲେଇନୁ ଆମେ କେନ୍ ଅଲଗା ଆଡ଼େ ଗୁଟେ। ତ ଇନ ପୂଜା ଦିଦି କହେସନ୍ ଯେ ମତେ ଧରି କରି ନାନୀ, ମୁଇଁ ଚାଲି ନି ପାରେ। ଆଜି ମୁଇଁ କେନ୍ତା ଧରିଛେ ଦେଖ। ଯାଏସୁଁ, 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 ଇନ ମୁଇଁ ଫିରି ପଡ଼ୁଥିସି। ଦେଖବ ଯେ ପୂଜା ଦିଦି ନି ଯାଉଁ, ହେଦି ଯାଉଁ, ହେଦି ନି ଯାଉଁ ବୋଲସି। ଦେଖିପାରୁଥିବେ, ମୁଇଁ କେନ୍ତା ପୂଜା ଦିଦିକେ ଧରିକରି ଯାଉଛେଁ ଦେଖ। କ୍ୟାଁ କରି ବୋଲେ ଶାଢ଼ୀ ପିନ୍ଧଛୁ ନା, ହିଟି ହୁଟା ପଲା ଗୋଡ଼ ହାତ ମୁରକୁଟି ହେଲେ। ଦେଖିପାରୁଥିବେ, ୱା, ହାଦେ ବେଲୁନ୍ ଅଛେ। ମତେ ତ ବେଲୁନ୍‌କେ ଦେଖିକରି ଏନ୍ତା ଲାଗୁଥିଲା ଯେ ଦୁଇ ଚାରିଟା ଧରିକରି ନର୍ଦି ତେଲ୍ ପଲା ଦେ। ହେଲେ କ୍ୟାଁ କରବ? ନେବ ତ ନେବ, କେନ୍ ଆଡ଼େ ଯିବ? ତ ଦେଖିପାରୁଥିବେ, ଫେର୍ ପଲେଇ ଆଇନୁ, ସେଦି ଯେଇ ନି ପାରବୁନୁ, ଫେର୍ ପଲେଇ ଆଇନୁ, ଇଦି ଇଦି ଯାଉଛୁଁ, ଯେନ୍ଦି ଆସିଥିନୁ। ତ ଏବେ ଦେଖିପାରୁଥିବେ, ପଲେଇ ଆସ୍ନୁ ଗେଟ୍‌କେ, ଏବେ ଯିମୁ। ଇଟା ହଉଛେ ସେକେଣ୍ଡ ଫ୍ଲୋର୍। ତ ଯାଉଛୁଁ, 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 ଯାଉଛୁଁ। ତ ଗାଇସ୍, ଏବେ ତଲକେ ଯାଉଛୁଁ। ଏବେ ପଲେଇ ଆସ୍ନୁ ନା ଆମେ ତଲକେ। ତ ଆଉ ନଜାରା ଦେଖାମି ଚାଲ। ଆଦେ ଦେଖ ସୁନ୍ଦରୀ ମନକେ। ଇଟା ସବୁ ଦିଦିମାନେ କେତେ କ୍ୟୁଟ୍ କ୍ୟୁଟ୍ ଲାଗୁଛନ୍, କ୍ୟୁଟନେସ୍ ମାନେ। ଆର୍ ଦେଖିପାରୁଥିବେ, ଇଟା ଫଟୋ ହେବାର୍ ଲାଗି ହୁଆ ହୁଟା ହେଇଯାଉଛନ୍। ସେ ବୋଲଛେ ମୁଇଁ ଇଟା କରମି, ସେ ବୋଲଛେ ମୁଇଁ ଏନ୍ତା କରମି, ସେ ବୋଲଛେ ଏନ୍ତା କରମି। ଆର୍ ପୂଜା ଦିଦି ତ ଭାଇ ବେରି ହେଇଗଲେ ଆଉ ପଲେଇ ଆଇଲେ, ଏକ ମୋରଟା କର ବୋଇଲେ। ଆଦେ ଦେଖ। ତାପରେ ଗଲେ, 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 ମାନେ ଗୁଟେ, ଦେଖିପାରୁଥିବେ, ଏବେ ଫେର୍ ପଲେଇ ଆଇଲେ କମ୍ପାନୀକେ, ଫେର୍ ଉତରିମି ଚାଲ ଉପରୁ, ମତେ ସୁଟିଂ କରବ ବୋଲେ, ଫେର୍ ପଲେଇ ଆସିନୁ। ଦେଖିପାରୁଥିବେ। ତାପରେ ଏହାନେ ତ ଦେଖିପାରୁଥିବେ ଗାଇସ୍, ପୂଜା ଦିଦି କେତେ କ୍ୟୁଟ୍ ଲାଗୁଛନ୍। ଆଉ ତ ହେଦିନ ମତେ ସୁଟିଂ କରୁଥନ ବୋଲୁଥିଲେ, ଆର୍ କାଣା ଦେଖ। ତ ଏବେ ଆମେ ଯିମା ତଲକି, ଚାଲ, କଲେ କଲେ। ଦେଖ, ସବୁ ଆଜି ପୁରା ଶାଢ଼ୀ ମାନେ ପିନ୍ଧଛନ୍, ସବୁ ପୁରା କ୍ୟୁଟ୍ କ୍ୟୁଟ୍ ଦିଶୁଛନ୍। ଆଦେ। ଆମର୍ ମଣି ମୋର୍ ଲାଗି ଗୀତ ବୋଲେ ଆଉ ଗୀତ ଗାଇ ଦେଇଛନ୍। Thank you ମଣି। ତ ଦେଖିପାରୁଥିବେ ଗାଇସ୍, ଏବେ ଆମେ ପଲେଇ ଆସିନୁ ହଷ୍ଟେଲ। ଦେଖିପାରୁଥିବେ, ସଭେ ପୁରା ଫଟୋ ହେଇ ଭିଡ଼ିଓ କରି କରି ପୁରା ଥକି ଯାଇଛନ୍। ଆଉ ଏବେ ଆମେ ହାଦେ ପଲେଇ ଯାଇଛନ୍ ସେ। ଦେଖିପାରୁଥିବେ ସାଙ୍ଗମାନେ, ଦୁର୍ଗା ପୂଜା ସରିଲା ପରେ କି ପ୍ରକାର ହାଲ, ଆଉ ଏଇ ଜଣେ ତ ଶୋଇ ପଡ଼ିଛି, ଯାଇନଥିଲା। ଆଦେ ଗୁଟେ ଆମର୍ କ୍ୱାର୍ଟରର ଏବେ ଡ୍ୟାନ୍ସ କରିବେ। ପ୍ରଧାନ ଶୋଇଛେ ତାଲେ। ଆର୍ ଇଟା ହଉଛନ୍ ଆମର୍ କ୍ୟୁଟ୍ କ୍ୟୁଟ୍ ଗାର୍ଲ ମଣି। ଆଉ ଇଏ ଗୋଟେ ନାଚିବା ପାଇଁ କହୁଛି। ତ ଆଜିର୍ ଭିଡ଼ିଓ ଏତେ ଥିଲା। ଭଲ୍ ଲାଗଲେ କମେଣ୍ଟ କର, ସେୟାର କର।